ଇ 2 ଦିନ କି 3 ଦିନ ହେଲାନ ହିଟି ପଡ଼ିଥିଲା। ଆଉ ତାମାନେ ହେନ୍ତା ଥିଲା, ଚିଉଛେ ଚିଉଛେ ବୋଲୁଥିଲା ହାତ୍, ଆଉ ଇତାର ହାତ୍ ଭାଙ୍ଗି ଯାଇଛେ ଭାଇ। ଇଟା ଦେଖ କେନ୍ତା ହେଇଛେ ଯେ। ଆଉ ଦେଖ ପୁରା ଟୋଟାଲ, ତାମାନେ ଏନ୍ତା ପୁରା ବ୍ୟାଣ୍ଡେଜ୍ କରା ହେଇଛେ, ପୁରା ଏତ୍କି ଦୂର ତକ୍ ଦେଖ। କେନ୍ତା ଲାଗୁଛେ କହିଦେ ପାରସ ବାବା। ଭଲ୍ ନି ଲାଗ୍ଲା। ଇ ଝାଡ଼ା ଯେନ୍ ବସୁଛୁ, ଛୁଚୁଛୁ କେନ୍ତା କରି? କାଣା ଖାଏମା? କାଣା ଖାଏମା ବୋଲଛେ? କାଣା ଖାଏମା ଦେଖ। ଭାତ ଦେବ ତିନ୍ ଜାଗା, ଡାଲ ଫ୍ରାଏ ଟେ ଦେବ, ତାପରେ ଚିକେନ କଷା। ଚିକେନ ନି ହୁଏ? ହଁ, ଚିକେନ କଷା ଦେବ। ତାପରେ ଅଣ୍ଡା ତରି ଭୁଜିଆ ଟେ। ହଁ, ଆଉ ଚିଙ୍ଗିରି କେନ୍ତା ରେ? ଝୋଲ ବାଲେ ମଟନ ବି ହବ। ଆଉ ପାପଡ଼ ତିନିଟା। ହ୍ୟାଲୋ ଫ୍ରେଣ୍ଡସ୍, ଫିଲହାଲ ଅଛେ ମୁଇଁ ଗୁଟେ ଢାବାନ। ବହୁତ ଦିନୁ ଢାବାର ଖାନା ନି ଖେଇଦେତାଲ, ବହୁତ ଦିନୁ ପୁରା। ବେଲେ ପ୍ଲାନ୍ କଲୁ କି ଢାବାର ଖାନା ଟିକେ ଖାଉଁ ବୋଲିକରି। ଇଟା ତାମାନେ କିନି ସଡନ୍ ପ୍ଲାନ୍ ହେଇଗଲା ଇଟା। ତିନି ଜଣ କିନି ବହୁତ ଦିନୁ ଢାବା ନି ଖାଉଥି, ଢାବାର ଖାନା। ବେଲେ ଇଟା ଭାବଲୁ କି ଯୋଉ ଢାବାର ଟିକେ ଖାଉଁ ବୋଲି, ନି? ହଁ। ଦିବ୍ୟ ଏଟା କହିଲେ ଆକ୍ଚୁଆଲିରେ। ବେଲେ ଜାନିଛ ତ ଭାଇ। ଆସିଗଲା ପହେଲା ଭାତ ଚଟନି, ଆଉ ଦାଏଲ୍ ବି ଆସିଗଲା। ଏଇଟା କାଣା? ଚିଙ୍ଗରା ଏ ନି କେଁ? ହଏ, ହଏ। ଚିଙ୍ଗରା ଟିକେ ଦେଖୁଁ କେନ୍ତା ଅଛି ଯେ। କେନ୍ତା ଅଛି? ବଢ଼ିଆ ଅଛି? ବହୁତ ଖରାପ ଅଛି। ବା ମୁଡ଼ ଚାବି ଦେଲି ଇଏ ପହେଲା। ଲେଞ୍ଜାର ଚାବବାର କଥା। ବଢ଼ିଆ ଲାଗୁଛି ହୋ। ମତେ ଜହ ଖାଇଲେ ଭକ୍ କରସି। ବଢ଼ିଆ ଲାଗଲା। ଆହା। ଆଉ ଗୁଟେ ସରପ୍ରାଇଜ କଥା, ଦିବ୍ୟର ଆରେ ବର୍ଷ ମ୍ୟାରେଜ୍ ହେଇଯିବେ ନ ଯେନ୍ଟା କି, ବେଲେ ଟୁକେଲ ଖୁଜା ଖୁଜି ଚାଲିଛେ। ବେଲେ ତମର ଡିମାଣ୍ଡ କାଣା ଅଛି, କେନ୍ତା ଟୁକେଲ ଦରକାର କହ? ସଭେ କହୁଛନ୍, ସଭେ କହିଲାନି ଜାଣିନି। ସଭେ ନୁନୁ, ସୁମି ନାନୀ କହିଥିଲେ, ଆଶା କହିଛେ, ତୁମେ ଗୁଟେ କହିଛ। କହ, କହ। କହ, କହ। ମତେ ବିହା ହିଁ ହେବାର୍ ନି ନ। କାଁ ବୋଲସନ୍ କି? ବ୍ରହ୍ମଚାରୀ। ବ୍ରହ୍ମଚାରୀ ରହବାର ଅଛି। ହେନ୍ତା ରହବ। ଆଉ ତମର ଘରେ ସେ କେନ୍ତା କହୁଥିଲେ କି ବିହା କରିଦେମୁ ଆରେ ବର୍ଷ ବୋଲିକରି? ମୁଇଁ ଘରକେ ଯାଇଥିଲି ବେଲେ ତାକର ମାମା କହୁଥିଲେ, ମା ଘରେ କହୁଥିଲେ, ବିହା କରିଦେମା ନ ଦିବ୍ୟକେ ବୋଲି। ସେ ଜିନ୍ଦଗିରେ ମତେ କହୁଥିଲେ, ଦେଖ ଗୁଟେ ଟୁକେଲ ଟେ ବୋଲି। ଯେ ଟୁକେଲ କିଏ ନି ଦିଅନି ହୋ, ମେନ୍ ଜିନିଷ ସେଟା। ରିଏଲ କଥା ହେ, ରିଏଲ କଥା ହେ। ଟୁକେଲ ନି ଦିଅନ ଭାଇ କିଏ। ଖାନା ପିନା ଆସୁ ଆଉ ଖାଇକରି ମୁଇଁ ଆପଣଙ୍କୁ ଦେଖଉଛେ। ଆସିଗଲା ଫେର୍ ପାପଡ଼, ଚିକେନ, ତାପରେ ଫେର୍ କାଣା କାଣା ଅର୍ଡର କରାହେଇଛେ ତାହେଲେ, କାଣା ଆଉ? ଏ ବାଜି, ମଟନ ଟେ ଅଛେ ଆଉ ଅଣ୍ଡା ତରି ଭୁଜିଆ ଟେ। ଓହୋ, ଆଜି ତାମାନେ ସେଟା ବସୁଲ ହେଇଯିବା ନି କେଁ? ହେତ୍କି ଦିନୁ ନି ଖଉଥେଇ, ବାକି ଆଜି ଏକା ବସୁଲ କରିଦେମା ଭାଇ। ଅସୁଲ କରିଦେମା କି ବସୁଲ କରିଦେମା? କେନ୍ଟା କର୍ମା କି ଜାନେ। ଚାଲ, ବାକି ଖେଇଦଉଁ ଆମେ। ଓଏ ହୋଏ, ଇ ଚିକେନ କିନି ମଧୁଆ ମାନକର୍ ଲାଗି କରାହେଇଛେ, ଆଉ ଇଟା ହଉଛନ୍ ଆମର ଗୁଟେ ମଧୁଆ, ବଡ଼ ମଧୁଆ। ବୁଝିଲ କି ନି? ऐसा मत करो मेरी जान। ହେଥିର୍ ଲାଗି ତ ପେଟ୍ ଏତ୍କି ବଢୁଛେ ହୋ, ନାଇହେଲେ କେଁ ବଢ଼ତା କହନୁ? ପ୍ଲାନ୍ ଅଛେ ବୋଲଛନ୍ ଦେଖ ଲଲିତ, ନିଜକେ ନି ପୁରା ପ୍ଲାନ୍। ହଁ, ଦେଖ, ଏ ଦେଖ। ଦେଖେଇ ଦିଅ ଟିକେ, ଦେଖେଇ ଦିଅ ଟିକେ, ପେଟ୍ ଟିକେ ଦେଖେଇ ଦିଅ। ଢୁକେଇ ଦେଇଛନ୍। ନିଶ୍ୱାସ ଯେତେବେଲେ ଛାଡ଼ବେ କି ନି, ତାପରେ ଯାଏ। ମଟନ୍ ଆସିଗଲା, ଆଉ ଅଣ୍ଡା ତରି ବି ଆସିଗଲା। ତ ଚାଲ, ସବୁ ତ ଆସିଗଲା, ଖାନା ପିନା ଷ୍ଟାର୍ଟ କରୁଁ। ବାକି ବି କିନି ମୁଇଁ ମଟନ୍ କିନି ମତେ ଟିକେ ଭଲ୍ ନି ଲାଗେ, ବେଲେ ମଟନ୍ ମୁଇଁ ନି ଖାଏ, ଖାଲି ଦିବ୍ୟ ଆଉ ଲଲିତ ଖାଏବେ। ଯେନ୍ଟା କି ମୁଇଁ ଖାଲି ଚିକେନ୍ ଖାଏମି, ତାପରେ ଅଣ୍ଡା ଖାଏମି, ସଲାଡ୍ ଫଲାଡ୍ ଯେନ୍ଟା ଅଛେ ଖାଏମି, ଚଟନି ଫଟନି କରି। ବାକି ଭାତ ପହେଲା ଶୁରୁଆତ କରୁଁ। ବାହ। ମଟନ୍ ଝୋଲ୍ ଟିକେ ଖେଇ ଦେଖୁନ୍ ତ। ତମେ କିଛି ନି ଖାଇବ, କେନ୍ତା ଖାଇଦେଉଛ ବୋଲଛେ? ରେ ଭକ୍ କରୁଛେ। ତାର ଫ୍ଲେଭର ନି ଆସିଲେ ମଜା ନି ଲାଗେ। ବାକି ବହୁତ ଦିନ ପରେ କିନି ଏତ୍କି ସାମାନ ଖାଉଛୁ ଆମେ, ଚିକେନ୍, ମଟନ୍, ଚିଙ୍ଗରା, ତାରେ ପାପଡ଼ ଫାପଡ଼, ଅଣ୍ଡା ଉଣ୍ଡି ସବୁ। ଚାଲ, ବହୁତ ଦିନ ପରେ ଏଇଟା। ଖାନା ସରଲା ଆଉ ପୁରା ସଫା ଦେଖ, ଏତ୍କି ତାମାନେ ଭଲ୍ ଲାଗଲା ଯେ। କେହନିଟା ତାମାନେ ପୁରା ବେଶୀ ମସଲା ନାଇଁ, କିଛି ନାଇଁ, ନାଇଁ କେଁ? ଲଲିତ, କେନ୍ତା ଲାଗଲା ଖାନା? ଏକ ନମ୍ବର। ଆମର୍ ଏରିଆରଟା ଭଲ୍ ଅଛେ ତ? ନାଇଁ, ନାଇଁ, ଭଲ୍ ଅଛେ। ସବୁ ତ ପୁରା ଖାନା ପିନା ସରିଗଲା, ବାକି ବିଲ୍ କେତେ ହେବା ଟିକେ କହି ଦେଖ ତ। କହେମି କେଁ? ମୁଇଁ ଗୁଟେ ହିସାବ କରୁଛେଁ। ହଁ। ହେତ୍କି କ୍ଲିପ୍ ନାଇଁ ନ ଭାଇ, ଏଥିରେ ତୁମେ 5 ମିନିଟ୍ କଲା ବେଲେ ଲୋକ୍ ବ୍ଲଗ୍ ନି ଦେଖନ୍ ନ। କହେମି କେଁ? କହ। 550 ନୁ କିନି 750 ଭିତରେ ହେବା। ଇ ହେଡ଼କି ଆମାଉଣ୍ଟ ଦେବେ ଯେ, ଇଟା କାଣା ଖେଇଛୁ ଯେ ଏତ୍କି ନି ହେବା କହ? 550, ପୁରା 550 ନୁ 650 ଭିତରେ। ଚାଲ, ଦେଖିଦେମା, ହେଲା। ଯାଉଁ, ଅଛମା ଯାଉଁ, ଆଉ କେତେ ବିଲ୍ ହେବା, ଦେଖମା। 550 ନୁ 650 ବୋଲଛନ୍। ଆମେ ଖଉଥିଲୁ ଇଟା ଖୁଟପାଲି ଢାବାରେ। ଇଟା ଖୁଟପାଲି ଆଗଡ଼େ ଅଛେ ଯେନ୍ଟା କି। କେନ ଗୁଟେ ଖେଇଥିଲା କି, କେତେ ହେଇଥିଲା କି? କମ୍ ଖେଇଥିଲା, ଜହ ପଇସା ଯେନ୍ ହେଇଥିଲା ଯେ? ବରଗଡ଼େ। ବରଗଡ଼େ ଏନ୍ତା ହେଇଥିଲା ନି? ମାଂସ। କେନ ଖାଇଲ ସେଟା ବରଗଡ଼େ? ବିଜିଏସ୍ ଷ୍ଟପ୍। ହଁ। ନାମ ବଢ଼ା ଦେଖ। ଭାତ ଦେଲା, ମାଂସ କେନ ହଜାରି? ମାତ୍ର ରେଷ୍ଟୁରାଣ୍ଟ ଭିତରେ ରେ। କେତେ ହେଲା? 575। 575। ବେଲେ ଲାଗଲା। ଲାଗଲା, ଲାଗଲା। କେତେ ଏଷ୍ଟିମେଟେଡ୍ କେତେ? ଏ ଦେଖ। ଟଙ୍କା। ଆଉ କାଣା ହେବା ହୋ, ଏତ୍କି ଆଇଟମ୍ କେ କହ। ହଁ, ବଢ଼ିଆ ଅଛେ। ଇହାଦେ କେନ୍କେ ଯିମା? କେନ୍କେ ଯିମା? କେ ଆସିଗଲି ନ। ଆଉ ସ୍ୟାଡ୍ ନ୍ୟୁଜ୍ ଟେ ଭାଇ, ଏବେ ଆସିଲି ମୁଇଁ ଘରକେ। ଆଉ ଯେନ୍ଟା କି ପାରସ ବାବାକେ ଦେଖ, ଇତାର ଗୁଟେ ହେଇଛେ ବଡ଼ ପ୍ରୋବ୍ଲେମ୍ ଟେ, ଟିକେ ଅଧେ ପ୍ରୋବ୍ଲେମ୍ ନାଇଁ, ବଡ଼ ପ୍ରୋବ୍ଲେମ୍ ଟେ ହେଇଯାଇଛେ, ଯେନ୍ଟା କି ଇ 2 ଦିନ କି 3 ଦିନ ହେଲାନ ହିଟି ପଡ଼ିଥିଲା। ଆଉ ତାମାନେ ହେନ୍ତା ଥିଲା, ଚିଉଛେ ଚିଉଛେ ବୋଲୁଥିଲା ହାତ୍, ଆଉ ଇତାର ହାତ୍ ଭାଙ୍ଗି ଯାଇଛେ ଭାଇ। ଇଟା ଦେଖ କେନ୍ତା ହେଇଛେ ଯେ, ଦେଖେ ଦେ ଟିକେ, ଦେଖେ ଦେ, ଦେଖ ହାତ୍ ଭାଙ୍ଗି ଯାଇଥିଲା ଇଟା, ଆଉ କେନ୍ତା ଲଗା ହେଇଛେ ଦେଖ। ତାମାନେ ଘରେ ବି ସୋର୍ ନି ପଉଥେ କି ହାତ୍ ଭାଙ୍ଗି ଯାଇଛେ ବୋଲିକରି। 2-3 ଦିନ ହେଇଥିଲା ନ, ହିଟି ପଡ଼ିଥିଲା ଟିକେ ବାଗି। ଝୁଟିଲେ ଯାସନ୍ ବେଲେ ହିଟି ପଡ଼ସି ପରେ। ତାପରେ ଆଜି ନିଆ ହେଇଥିଲା ହସ୍ପିଟାଲ କେ, ଆଉ ଯେନ୍ଟା କି ଏକ୍ସରେ କରା ହେଲା ବେଲେ କିନି ହାତ୍, ଇ ଜାଗା କି ଟିକେ ଭାଙ୍ଗି ଯାଇଛେ। ତାମାନେ ଇ ଜାଗା ଇଟା ଅଛେ, ଇ ଜାଗା ଭାଙ୍ଗି ଯାଇଛେ ନି ବୋ? କେନ୍ ଜାଗା ଭାଙ୍ଗିଛେ? ଏଇଟା ଆଜ୍ଞା, ଇ ଜାଗାଟା ଭାଙ୍ଗି ଯାଇଛେ ବେଲେ ଟୋଟାଲ ଇନ୍ତା ହିଁ ତାକେ ପୁରା ରହବାର୍ ପଡ଼ବା ମାସେ। ବାକି ଭାଇ ଘରକେ ମୁଇଁ ଆସଲି ବେଲେ ମତେ ତ ପୁରା ଦେଖିକରି ବହୁତ ଦୁଃଖ ଲାଗିଗଲା ପୁରା। ଏଡ଼କି ଛୁଆ ଅଛେ ଦେଖ, ଏଇଟା କେତେ ବରଷ ହଉଛେ କି ଏଇଟା? 3 ବରଷ କାଇଁ? 3 ବରଷ ହଉଛେ। ଆଉ ଏଇଟା ଏନ୍ତା ତାମାନେ ହାତ୍ ଇନ୍ତା ଥିବା ନ ଏଇଟା ଦେଖ, ମାସେ ତ, ମାସେ ପରେ ଯା ଖୁଲବେ ପରେ। କେନ୍ତା ଲାଗୁଛେ କହିଦେ ପାରସ ବାବା? ଭଲ୍ ନି ଲାଗଲା। ନହେଲେ କେନ୍ତା ହସା ଗିଜା କେନ୍ତା ହଉଥିସି ତ ତୁମେ ମାନେ ଦେଖିଛ ବ୍ଲଗ୍ ରେ, ନି କେଁ? ଆଉ ନି ହେଇପାରୁନ ନି ବୋ? କେ ହେଇପାରବୁ? ହେଇପାରବୁ କି ନି ପାରବୁ? ନାଇଁ। କେ ହେଲା ଯେ? ଗାଲି ଦଉଛ ଯେ ତୁମେ। ହେଁ? ତୁମେ ଗାଲି ଦଉଛ ଯେ। ମୁଇଁ କାଣା ତୋତେ ଗାଲି ଦେଲି? କେତେବେଲେ ଗାଲି ଦେଲି ତୋତେ ମୁଇଁ? ଠଗୁଛେ, ଠଗୁଛେ। କେତେବେଲେ ଗାଲି ଦେଲି କହ? ବାକି ଗୁଟେ ହାତ୍ ପୁରା ଏନ୍ତା ରଖବାର୍ ପଡ଼ବା, ଯେନ୍ ହାତେ ତାମାନେ ଖାଲି ଭୁଜନି ହାତେ ହିଁ କରବାର୍ ପଡ଼ବା ଏଟାକେ। ନି ବୋ? ହେଲା? ଇ ଝାଡ଼ା ଯେନ୍ ବସୁଛୁ, ଛୁଚୁଛୁ କେନ୍ତା କରି? କେନ୍ତା କରି ଛୁଚୁଛୁ କହ? ଛୁଚେ ରହୁଛୁ। ମୁଇଁ ଛୁଚେ ରହୁଛି। କଥା ଦେଖ ଭାଇ, ପଏଣ୍ଟେଡ ମାରି ଦଉଛେ ପୁରା। ଆଉ ଦେଖ ପୁରା ଟୋଟାଲ, ତାମାନେ ଏନ୍ତା ପୁରା ବ୍ୟାଣ୍ଡେଡ କରା ହେଇଛେ, ପୁରା ଏତ୍କି ଦୂର ତକ୍ ଦେଖ, ହାତ ତକ୍ ପୁରା ଏତ୍କି। ଭାଇ ସାହେବ, ବାକି ବହୁତ ଲୋକର କମେଣ୍ଟ ଆସବା, ଜାଣିଛ କି ନି? ପାରସ ବାବା ଭଲ୍ ହେଇଯିବ, ଭଲ୍ ହେଇଯିବ ବୋଲିକରି। ଆଉ ଯିଏ ଯିଏ ବି କମେଣ୍ଟ ନି କର ଭାଇ, କମେଣ୍ଟ କର, ଭଲ୍ ହେଇଯିବା, ଭଲ୍ ହେଇଯିବା। କାଣା କରୁଛୁ ଇଟା? ହେନକେ ନି ବସିଯା ମୁଇଁ। ବାକି କମେଣ୍ଟ କର, ପାରସ ବାବା କେନ୍ତା କରି ଭଲ୍ ହେଇଯାଉ, ଭଲ୍ ହେଇଯାଉ ଯେ ଟିକେ ଜଲ୍ଦି କରି। ମାସେ ତକ୍ ବାକି ଇଟା ରହେବା, ଆଉ କେନ୍ତା କରି ଭଲ୍ ହେଇଯାଇଥାଉ, ନି କେଁ ବୋ? କାଁ ବୋଲଛୁ? ହେଲା? ଆଉ ଉତ୍ପାତ ନି ହେବୁ ନ? ଉତ୍ପାତ ହେବୁ ଫେର୍ ଆଉ? କୁଡ଼କୁଡ଼ି କରି ରୁଆ ବାହାର କରିଦେଲା ନ ଇଟା। ଇନ୍ତା ଇନ୍ତା କରି ପୁରା ହେତ୍କି ଦୂର ନି କରବୁ ନ। କାଣା କରବ ଆଉ କହ, ଇଟା ଇନ୍ତା, ତାମାନେ ଇନ୍ତା ହେଇଗଲା ଇଟା ହାତ୍ ପାରସ ବାବାର। ଚା, କ୍ୟାମ୍ପିଂ ଟେ ଯିମା ବୋଲୁଥିନି ଇଟା ଦିନେ ଦୁଇ ଦିନ ଭିତରେ। ଇଟା ତୋର ହାତ୍ ଇନ୍ତା ହେଇଯାଇଛେ, କାଣା କେ ଯିବୁ କ୍ୟାମ୍ପିଂ କରି, ମାଂସ ମୁଂସା ଖାଇ? ହେଁ? ଇବ ଇନ୍ତା ଭଙ୍ଗା ହାତେ କେନ୍ତା ଯିବୁ? ହେଁ? ମାଂସ ଇ ହାତେ ଖେମି ଯେ। ସବୁ ଜାଗାରେ ପଏଣ୍ଟ ମାରି ଦଉଛେ ଭାଇ। ଦୁଃଖରେ ଦୁଃଖ ତାମାନେ ହସେଇ ଦଉଛେ ଇ। କେନ୍ ଅସୁବିଧା ହଉଛେ? ଭାତ ଖାଇବାଟା, ଆର୍ ଅନୁଲ ଖାଇବାଟା, ଆର୍ ମାଂସ ଖାଇବାଟା। ଯେ ଭୁଜନି ହାତ ତୋର କାଣା ହେଇଛେ କେଁ? ଭୁଜନି ହାତ କାଣା ହେଇଛେ କେଁ? ଅସୁବିଧା ବେଲେ ଖାଲି ଛୁଚବାର୍ ଲାଗି ହଉଛେ ବଲ୍। ଛୁଚବା, ଇ ଛୁଚେ ରହୁଛେ। ଏ ଖଟୁ ଉତରୁ ତ। ଉତରି ପାରୁଛୁ? କଲା କଲା ଉତରି। ଇ ବା ହିଟି ପଡ଼ବୁ ରେ ତୁଇ ଯେନ୍ତା କରୁଛୁ ଯେ। ତ ଚାଲ ଭାଇ, ପାରସ ବାବା ସାଙ୍ଗେ ହିଁ ଇ ବ୍ଲଗ୍ କେ ଇନ ହିଁ ଏଣ୍ଡ କରିଦେମା। ମୁଇଁ କେନ୍ତା ଇ ବ୍ଲଗ୍ ଏଣ୍ଡ କରସି ଜାନିଛୁ କି ନି ଜାନି? ଜାନିଛେ। କହ ତ। କେନ୍ତା କରି? କଥା କହି କରି ରା, କାଁ କଥା କହି କରି କହ। I Hope ଇ ଭିଡ଼ିଓ ଭଲ ଲାଗିଥିବା। ଯା ଯାକେ ଭଲ ଲାଇକ୍ କର, କମେଣ୍ଟ କର, ସେୟାର କର। ଆଉ ହଁ, ସବସ୍କ୍ରାଇବ କରବାରଟା ନି ଭୁଲ। ତ ଏଇ ଭିଡ଼ିଓ କେନ ରଖୁଛେଁ। ବାଏ ବାଏ କହ। ବାଏ। ବାଏ। ତ ରେ। ଦେଖ, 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 ଦେଖ।